ହ୍ୟାଲୋ ଭାଇମାନେ, ଆଜିର ଆର୍ ଗୋଟେ ନୂଆ ଭିଡ଼ିଓ ଲୋକ ତମକୁ ସବୁ ଲୋକ ସ୍ୱାଗତ। ତ ଭାଇମାନେ, ଆଶା କଲି ତମେ ସବୁ ଲୋକ ମସ୍ତ ରହେବାସ ଆର୍ ସୁସ୍ଥ ରହେବାସ। ତ ଭାଇମାନେ, ବହୁତ ଦିନ ପରେ ଆଜି ଗୋଟେ ବ୍ଲଗ୍ ଭିଡ଼ିଓ ବନାଇଲିନି। ତ ଦେଖି ପାରୁଥିବାସ, ଏଇଟା ହେଲାନି ମୀନା ବଜାର। ତ ପାପଡ଼ାହାଣ୍ଡି ନାଇଁ କି ଗଣ୍ଡ ଯାତ୍ରା ଉପଲକ୍ଷେ ମୀନା ବଜାର ଆନଲାଇଛେ। ତ ଭିଡ଼ିଓ ତମେ ଏମିତି କଣ୍ଟିନ୍ୟୁ ଦେଖତରା। ତ ଏଇଟା କାଏ କାଟା ଆନଲାଇଛେ, ସେ ସବୁ ପୁରା ଡିଟେଲ୍ସରେ ଦେଖାଇଦେବି। ତ ଦେଖି ପାରୁଥିବାସ, ପଛବାଟ ଏଇଟା ନାଇଁ କି ଝୁଲନା ବଲ୍। ତ ଏଇଟା ନାଇଁ କି କେତେ ଲେଖା ଟିକେଟ୍ କରବା, ସେଟା ସନ୍ଧ୍ୟା ଟାଇମ୍ରେ ଏକା ସେମାନେ ଚାଲୁ କରବା। ଆର୍ ଏଇଟାନେ ସବୁ ଝୁଲବାକେ ଆସଲା ଆସିନି ଗଲେ, ସନ୍ ଲୋକ ଏଇଟାନେ ଝୁଲି ଦିଆସ। ତ ଗଣ୍ଡ ଯାତ୍ରା ଦେଖକେ ଆସଲା ଯାଏ। ତ ଚାଲା, ତମକେ ଏମିତି ଭିଡ଼ିଓ କଣ୍ଟିନ୍ୟୁ ଦେଖତରା, ତ ତମମାନକେ ଦେଖାଇଦେବି। ତ ଭାଇମାନେ, ଦେଖି ପାରୁଥିବାସ, ଏଇଟା ହେଲାନି ଝୁଲନା ବର୍। ତ ସବୁ ଫିଟିଂ ହେଇକିରି ରେଡ଼ି କରିଦେଲାଛେ। ତ ଦେଖି ପାରୁଥିବାସ, ଏଇଟାନେ ନାଇଁ କି ସନ୍ଧ୍ୟା ଟାଇମ୍ରେ ଆଜି ଚାଲୁ କରବା ବୋଲେ ଗଣ୍ଡ ଯାତ୍ରା ତାର ଆଗର ଗୋଟେ ଦିନ ଚାଲୁ କରବା। ତ ଏଇ ପାଖନୁ ଏଇଟା ତାର ଏଣ୍ଟ୍ରି ଗେଟ୍ ହନ୍। ତ ଏଇଟା ହେଲାନି ତାର ଏଣ୍ଟ୍ରି ଗେଟ୍। ଦେଖି ପାରୁଥିବାସ, କେନ୍ତି ବନାଇଲାନି, ଡୋର୍ ଡୁରା ବାନ୍ଧି ଦେଲାଛେ। ତ ଭିତରେ ଯାଇ ନାଇଁ ଏବେ। ତ କଲାଛେ ଯେ ଭିତରେ ଯିବାଟା ଟିକେ ମୁସ୍କିଲ ହବ ବୋଲେ ଯାଇ ନାଇଁ, ସେମାନେ କାଟା କହବାଇ। ତ ସେଟା ଲାଗି ଭିତରେ ଯାଇକରି ଦେଖାଇ ନାଇଁ ହେଲାନି। ତ ଏଇଟା ଦେଖି ପାରୁଥିବାସ, ଏଇଟା ବ୍ରେକ୍ ଡାନ୍ସରଟା। ତ ଏଇଟା ତାର ୱେଲକମ୍ ବା ଟିକେଟ୍ ବୁକିଂ ସେଣ୍ଟର। ଆର୍ ଇ ବାଟେ ଅଛି ଆମର ଫୁଟବଲ ଖେଲବାର୍ ଲାଗି ଉଦଲଲା ପରା ଉଦଲବାଟା ଆମର। ତ ଦେଖି ପାରୁଥିବ, ସେଟା ନାଇଁ କି ସାନ ସାନ ଲୋକମାନେ ଉଦଲବାଟା ଏଇଟା। ତ ଏଇଟାନେ ଡକା ଡକାଇ ଖେଲବାଇ। ଆର୍ ଇ ବାଟେ ଅଛି ଟ୍ରେନ୍, ତ dragon train, train dragon super Matarani ମାନେ ଦେଖି ପାରୁଥିବାସ। ତ ଏଇଟା ନାଇଁ କି ତାକର ଟିକେଟ୍ କାଉଣ୍ଟର ଘର। ତ ଏଇଥିକେ ଚେକ୍ ବାଇ, ଆରେ ସି ବାଟେ ବାରି କରି ଯିବାଇ। ତ ଦେଖି ପାରୁଥିବାସ, ମସ୍ତ ଦିଶଲାନି ମାତର। ତ ଏଇଟା କାଲି ଗଣ୍ଡ ଯାତ୍ରା ହେଲା ବୋଲି ତାର ଲୋକମାନେ ଭର୍ତ୍ତି ହେଇକରି ମସ୍ତ ଏନ୍ଜୟ କରବା। ତ ଦେଖି ପାରୁଥିବାସ, ସି ବାଟେ ମିଶା ମସ୍ତ ଦୁକାନ ମାନେ ଆନଲାଇଛେ। ତ ଏଇଟା ନାଇଁ କି କାଲି କପ୍ ମନାକା ବସାଇଲାଇଛେ। ଆରେ ଏଇ ଗାଡ଼ି ମାନେ ତ ଗୋଟେ ପଚାରି ଦେଖବା କେତେ ବୋଲଲାନି। ତ ଇ ବାଟେ ଚାଲା, ତମମାନକେ ଦେଖାଇଦେବି କାଏ କାଟା ମାନେ ଅଛେ। ତ ଦେଖି ପାରୁଥିବାସ, ଇ ବାଟେ ନାଇଁ ଖାଲି ଲୁହା ଜିନିଷ ମାନେ ପୁରା ଭରପୁର ହେଇକରି ଅଛେ। ଦେଖ, ଏଇଟା ହେଲାନି କଡ଼େଇ ମନ, ଆର୍ ଏଇଟା ହେଲାନି ପାଉଡ଼ା, ତ ଛୋଟା ଛୋଟା ବାଲା ପାଉଡ଼ା। ତ ଦେଖି ପାରୁଥିବାସ, ଆର୍ ଏଇଟା ମାନେ ଚାଲନି ମନ, ଆର୍ ଏଇଟା ମାନେ ସବୁ ତାବା ଜିନିଷ ଯାକ, ଆର୍ ଯେତ୍କି ସବୁ ଘରେ ଲାଗ୍ବା ଲୁହା ଜିନିଷ ଯାକ ସବୁ ଏଇଠାନେ ଅଛେ। ତ ଏ ଭାଇଆ ଆମର ସେଲିଂ କରଲାନି। भैया जी, कैसे? अच्छे हो ना? ତ ଦେଖି ପାରୁଥିବାସ, ଇ ଭାଇଆ ମାନେ ବିହାର ଥାନ ଆସଲେ ଆର୍ ଏଇଠାନେ ମାର୍କେଟ କରଲାନି। ତ ଏଇଟା ମାନେ ନାଇଁ କି ପନକି ଯାକ ମାନେ। ତ ଏଇଟା ମାନେ କୁକୁଡ଼ା କାଟବା ପନକି ସିଷ୍ଟମ ଟା ମାନେ। ଆର୍ ଏଇଟା ମାନେ ନାଇଁ କି ଧାନ କାଟବା ଇଲା ମାନେ। ତ ତାକର ବାଟେ ଗେହୁ ମାନେ କାଟବା ଗହମ। ତ ଏଇଟା ସେଇ ଧାନ କାଟବା ଇଲା। ଆର୍ ଏଇଟା ମାନେ ସବୁ କୁଟବାଟା ମାନେ। ତ ଦେଖି ପାରୁଥିବାସ। ତ ଏଇଟା ମାନେ ସବୁ ଆଦା, ଲସୁନ ଇଏ ଯାକ କୁଟବାର ଲାଗି କରି କିଣି ନେବା। ତ କାଲିକେ ଆସଲେ ସବୁ ତମମାନେ ମିଶା ଘେନି ଘେନି ନିଆ। ତ ଚାଲ, ହିବାଟାର ଦେଖାଇଦେବି କାଏ କାଟା ମାନେ ଆନଲାଇ ଚାଲି। ତ ଦେଖି ପାରୁଥିବାସ, ଏଇଠାନେ ମିଶା ଖାଲି ମୋବାଇଲ କଭର ଜିନିଷ ଯାକ ମାନେ ଅଛେ। ଖାଲି ମୋବାଇଲ କଭର ଏଇଠାନେ। ତ ସ୍କାନର ଫ୍ୟାନର ମିଶା ରଖଲାଇଛେ ଭାଇମାନେ। ତ କିଣି ନେବା ପରେ ଏଇଠାନେ ଆସା, ଆର୍ ମୋବାଇଲ କଭର ମାନେ ମସ୍ତ ଶସ୍ତାରେ କିଣି ନେବା। ତ ପରେ ଆସଲା ଅଛି। ଆର୍ ଇ ବାଟେ ଦେଖି ପାରୁଥିବାସ୍, ଇଟା ହେଲାନି ଖାଲି ସ୍ତ୍ରୀ ଲୋକର ଜିନିଷ ମାକା, ଚୁଡ଼ି, ମାଲି, ନାକର, କାନର, ଇଏ ଯାକ ମାକା ରଖଲା ହେଇଛେ। ତ ଦେଖି ପାରୁଥିବାସ୍ କି କାଟା ଗୋଟେ କିଣିବି ବୋଲି ଭାବିଲିନି ସିନା, କୋନଟା ଗୋଟେ ପସନ୍ଦ ନାଇଁ ଲାଗଲାନି। ଇଟାକେ ଦେଖିଲେ ସେଟା ପସନ୍ଦ, ସେଟାକେ ଦେଖିଲେ ଇଟା ପସନ୍ଦ, ତ ଏମିତି ଇଏ ହେଇଗଲାନି। ତ ଇତି ଗୋଟେ ନାଁ ସଙ୍ଗେ ଗୋଟେ ବାଛି ନେବା, ଚାବି ଲକେଟ୍ ଗୋଟେ କେତେ ବୋଲବେ, ଆରି ପଚାରବା। ଆର୍ ଇ ଲାଗି ସମସ୍ତ ଡିଜାଇନର ଯାକ ଅଛେ। ଆର୍ ଗୋଟେ କଣ୍ଡେଇ ପିଲାର ଚାବି ଲକେଟ୍ ଯାକ ଅଛେ। ତ ଦେଖିନେବା କୋନଟା ଗୋଟେ ଖାଲି ଚିହ୍ନା ପାଇଁ ମିଶା କିଣି ନେବାକୁ ପଡ଼ୁଛି। ତ ଭାଇମାନେ, ଭିଡ଼ିଓ ଯଦି ଭଲ୍ ଲାଗଲା ବୋଲେ ଭିଡ଼ିଓ ଗୋଟେ ଲାଇକ୍ କରବାସ୍ ଆର୍ କମେଣ୍ଟ କରବାସ୍, ଭିଡ଼ିଓ କେନ୍ତି ଲାଗଲା। ତ ଇଟା ନାଇଁ କି ପାପଡ଼ାହାଣ୍ଡି ମୀନା ବଜାର ଗଣ୍ଡ ଯାତ୍ରା ଲାଗି କରି ଇତି ବନାଇଲାଇନି। ତ କାଲିକେ ଆସଲେ ତମେମାନେ ଗଣ୍ଡ ଯାତ୍ରା ଦିନେ ଦେଖି ପାରବାସ୍। ତ ଭିଡ଼ିଓ ଯଦି ଭଲ୍ ଲାଗଲା ବୋଲେ ଭିଡ଼ିଓ ଗୋଟେ ଲାଇକ୍ କରବାକ୍ ନାଇଁ ପାସରା। ତ ଭାଇମାନେ, ଆଜିର ଭିଡ଼ିଓ ଇତାର ନକା ଶେଷ କରଲୁନି।